ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନେ ତ ଜାନିଛନ୍ ଫ୍ରେଣ୍ଡସ୍, ଆଜି ଆମେ ଆମର ଗୁଟେ ସମ୍ବଲପୁରୀ ଇଣ୍ଡଷ୍ଟ୍ରିର, ମାନେ ଆମର ସମ୍ବଲପୁରିଆର ଗାୟିକା ଆଉ ରିଲ୍ସର କୁଇନ୍, ଯାହାକି ବୋଲସନ୍ ରୁକସାନା, ସେ ଆମର ଗହଣରେ ଆଜି ନାଇଁନ, ଖରାପ ହେଇଯାଇଛନ୍। ଆଉ ବହୁତ ବଡ଼ ଦୁଃଖର କଥା ଫ୍ରେଣ୍ଡସ୍, କେନ୍ଥିର୍ ଲାଗି କାଣା ଖରାପ ହେଲେ ଯେ, ଆସୁନ୍ ତାକର ମା ବୁହେନ୍ନୁ ଆମେ କିଛି କିଛି ଶୁନମା। अस्सलाम वालेकुम, नमस्ते। मैं रुखसाना का मम्मी बोल रही हूँ। मेरा रुखसाना ख़त्म हो गई। जितने भी रुखसाना का चाहने वाले रुखसाना के साथ खड़े हुए, रुखसाना वहीं पे थी उसी टाइम। ये सोचा साथ नहीं मिलेगी ना, ये बड़े लोग के साथ हो गई बोल के, और जय कौशल में खड़ी हो गई बोल के हमें बलांगीर में बुलाया गया और बोले कि वो कहाँ पे था, केरल में था, वो कहाँ तमिलनाडु में था और आके नहीं क्या, अभी उसको नहीं क्या बरगड़िया के साथ नहीं मिलना। ଅଛେ, ତାଙ୍କର ଏକା ଫ୍ରେଣ୍ଡ, ସେ ଏକା ଡାକି କରି ରୁକସାନାକେ ଏନ୍ତା କାଣା ଜୁସ୍‌ରେ ଆର୍ ଖାନାରେ ଦେଲେ ଯେ ରୁକସାନା ଆସଲା ଘରରେ। ସେ ରାତ୍ରି ଏକା ସିରିୟସ୍ ହେବାର ଷ୍ଟାର୍ଟ ହେଲା। ଭବାନୀପାଟଣାରେ ଫାଷ୍ଟ ପକେଇଲି ମୁଇଁ। ଭବାନୀପାଟଣାରେ ଭଲ୍ ସେ ବିଲକୁଲ ଇଲାଜ ନାଇଁ କଲେ, ସେମାନେ ଏସିଡ୍ ହେଇଛେ ଏନ୍ତି ସେନ୍ତି କହୁଥିଲେ। ତାପରେ ମୁଇଁ ଭବାନୀପାଟଣାରୁ ପଲେଇ ଗଲି ବଲାଙ୍ଗୀର। ବଲାଙ୍ଗୀରରେ ଗୋଟେ ବି ସେଲେନ୍ ଫେଲେନ୍ କିଛି ବି ନେଇ ଚଢ଼େ, ସେମାନେ ଭଲ୍ ସେ ଇଲାଜ ଏକା ନେଇ କରି ବି ଏତେ ଖାମଖିଆଲି କରସନ୍। ପୁରା ପେସେଣ୍ଟ ମରୁଥିବା ବେଲେ ବି ଡକ୍ଟର ବିଲକୁଲ ବି ନେଇ ଦେଖେ ସେନେ, ଏନ୍ତା କରାଯାଉଛେ। ରାସ୍ତା ରାସ୍ତା ନେ ପଡ଼ିଛନ୍। ଗଭର୍ନମେଣ୍ଟର ବଡ଼ ବଡ଼ ହସ୍ପିଟାଲ ଥାଇକରି କାଣା ଲାଭ? ଏନ୍ତା ଯଦି ଇଲାଜ ହଉଛେ ବେଲେ ପେସେଣ୍ଟକେ ପୁରା ହେଲୁଆ ହେଇକରି କରୁଛନ୍। ହେତାର୍ ଲାଗି ମୁଇଁ ପ୍ରାଇଭେଟ ହସ୍ପିଟାଲ ନେଇକରି ଆଇଥିଲି ବରଗଡ଼ ବିକାଶକେ। ବରଗଡ଼ ବିକାଶକେ ଆସଲା ପରେ ତାକେ ଗୁଟେ କିଡ଼ାର ଜେହେର ଅଛେ ବୋଲିକିନା କହେଲେ। ରୁକସାନା ବସ୍ ଷ୍ଟାଣ୍ଡକେ ଯାଇଥିଲେ, କିଡ଼ାର ଜେହେର କେନୁ ଆସଲା ତାକେ ବେଲେ? ଏବେ ସ୍କ୍ରବ୍ ଟାଇଫସ୍ ବୋଲିକରି ଗୁଟେ ଜିନିଷ୍ ବାହାରିଛେ ବୋଲିକିନା ସ୍କ୍ରବ୍ ଟାଇଫସ୍ ବୋଲିକରି ତାକେ କିଡ଼ାର ଜେହେର ଦେଇଦେଲେ, ଯେନ୍କି କେନ୍ ଆଡ଼େ ବି କେହି ବି ଜାଣି ନାଇଁ ପାରବେ ବୋଲିକିନା ଏନ୍ତି କଲେ। ଆର୍ ମୋର୍ ରୁକସାନାକେ ଖୋଇଦେଲୁ ସମସ୍ତେ। ଆପଣମାନେ ସମସ୍ତେ ରୁକସାନାକେ କେତେ ଭଲ୍ ପାଉଥିଲେ। ଏବେ ରୁକସାନା ଲାଗି ଆପଣମାନେ ଏକା ଟିକେ ଠିଆ ଉଠନ୍। ମୁଇଁ ତ କିଛି ନାଇଁ କରିପାରେ, ଏବେ କିଛି ନାଇଁ କରିପାରେ। ଆପଣମାନେ ଏକା ସାଥ ଦିଅନ୍। ଆପଣମାନକେ ଖୁସି କରବା ଲାଗି ସେ ସବୁଦିନ ମୋର୍ ଫ୍ୟାନ୍ସ ମାନେ ମୋର୍ କଷ୍ଟ ଲାଗୁଛି, ମୋ ଭଉଣୀ ପରି ଥିଲେ ସେ, କିନ୍ତୁ ତାଙ୍କର ଏମିତି ଚାଲିଗଲା ଜୀବନ। କିଛି ଅଘଟଣ ଘଟିଛେ ରୁକସାନା ସାଙ୍ଗେ ବେଲେ କଣା ସେ କଣା ତଦନ୍ତ କରାଯାଉ। ହଁ ଆଜ୍ଞା, ସୁପରିଚିତ ସମ୍ବଲପୁରୀ ଗାୟିକା ରୁକସାନା ବାନୋଙ୍କ ମୃତ୍ୟୁକୁ ନେଇ ବଢୁଛି ସନ୍ଦେହ। ସ୍କ୍ରବ୍ ଟାଇଫସ୍ ନୁହେଁ, ସୁଚିନ୍ତିତ ହତ୍ୟା ଅଭିଯୋଗ ଷଡ଼ଯନ୍ତ୍ର କରାଯାଇଛି ବୋଲି କହିଛନ୍ତି ପରିବାର ଲୋକେ। କରିଥିଲି ମୁଇଁ ତାକେ ଠିକ୍ କରବା ଲାଗି। ଭବାନୀପାଟଣାରେ ବି ତାକେ ଭର୍ତ୍ତି କଲି, ହେଲେ ତାଙ୍କ ମା ଓ ବଡ଼ ଭଉଣୀ ଆଣିଛନ୍ତି ସଙ୍ଗୀନ ଅଭିଯୋଗ ନାମରେ, ଯିଏକି ଏଭଳି ଏବେ ସାମ୍ନାକୁ ଆସି କହୁଛନ୍ତି, ମୁଁ ଏଇ ମୃତ୍ୟୁ ପଛରେ ନାହିଁ। ପ୍ରୋଗ୍ରାମ ବି କଲା, ଆଉ ମୁଁ ତାକେ କେତେଟା ସଜେସନ ବି ଦେନି, ବହେନ, ଇନେ ମାନେ ସ୍କିଲ୍ ଜାନବା ଲାଗି ପଡବା, ଇଟା ସେନେ। ସେ ସେଟା ନିଜେ ବି ଆକ୍ସେପ୍ଟ କଲା, ଆଉ ଦାଦା, ମୁଇଁ ଶିଖିକରି ଆସମି ବୋଲିକି। ତାର ପରେ ପରେ ଆଉ ଆମେ ଭେଟ ନି ପଡି କି ମୁଁ ଫୋନରେ ବି କେବେ ଯୋଗାଯୋଗ ନି କରି, ଯେହେତୁ ଫାର୍ଷ୍ଟ ଟାଇମ ବି ଯେ ଆସିଥିଲେ, ସେଟା ଆମର ମ୍ୟାନେଜର ମାନେ ଡାକିଥିଲେ ତାଙ୍କୁ, ମୁଇଁ କେବେ ଫୋନ ନି କରି। ତେବେ ଗାୟିକା ରୁକସାନା ବାନୋଙ୍କ ମୃତ୍ୟୁ ପଛର ସତ କଣ, ତାହା ତଦନ୍ତ ପରେ ସାମ୍ନାକୁ ଆସିବ। ହେଲେ ଅଭିଯୋଗ ପରେ ଏବେ ପୁଣି ବିବାଦରେ ଛନ୍ଦି ହୋଇପଡ଼ିଛନ୍ତି ଗୀତିକାର।